ଆଏଜ୍ ହଉଛେ ଜନ୍ମାଷ୍ଟମୀ। ତ ଜନ୍ମାଷ୍ଟମୀ ଲାଗି ବୋଲିକିରି ଆପଣ ସମସ୍ତଙ୍କୁ ମୋର୍ ତରଫନୁ ବହୁତ ସାରା ଅଭିନନ୍ଦନ। ତ ଜନ୍ମାଷ୍ଟମୀ ହଉ କି କେନ୍ସି ବି ପୂଜା ବିଧି ହଉ, ଆମକୁ ଶାକାହାରୀ ଖାନା ବନାବାର୍କେ ଥିସି ବିନା ପିଆଜ ରସୁଣରେ। ତ ଆଜି ସେଥିର୍ଲାଗି ବୋଲିକିରି ମୁଇଁ ନେଇ ଆସିଛେଁ, ଗୁଟେ ହିଁ ରେସିପିରେ ଆପଣଙ୍କର ସବୁ କିଛି ହେଇଯିବା। ତ ସେଥିର୍ଲାଗି ବୋଲିକିରି ଆଜି ମୁଇଁ ନେଇକିରି ଆସିଛେଁ ଭେଜ୍ ପଲାଉ, ବିନା ପିଆଜ ରସୁଣରେ ଭେଜ୍ ପଲାଉ। ତ ଚାଲୁନ୍ ଦେଖମା ଭେଜ୍ ପଲାଉର ରେସିପି। ତ ସମସ୍ତଙ୍କୁ ମୋର୍ ନମସ୍କାର, ମୁଇଁ ନିୟତି ସ୍ୱାଗତ କରୁଛେଁ ନିୟତିସ୍ କିଚେନ୍ରେ। ତ ଭେଜ୍ ପଲାଉ ଲାଗି ବୋଲିକିରି ଇଣ୍ଡିଆ ଗେଟ୍ର ଚାଉଲ୍ 4 କପ୍ ନେଇଯାଇଛେଁ। ସେଥିରେ ନେଇଛେଁ ଦେଶୀ ମୁଗ୍ ଦାଏଲ୍ 2 କପ୍, ଧୁଇ ଦେଇଛେଁ ଭଲ୍ କରି। ତାରପରେ ବ୍ରିଟାନିଆର ଘି ଇଟା 4 ଚାମଚ ନିଆ ହେଇଛେ। ଘିଟା ଗରମ ହେଇଯାଇଛେ। ଘି ଗରମ ହେଲା ପରେ ସେଥିରେ ଦେଇଦେବେ ଜିରା, ତେଜପତର, ଡାଲଚିନି, ଲବଙ୍ଗ, ଗୋଟେ ମର୍ଚି ଆଉ ମିର୍ଚା, ଆପଣଙ୍କର ସ୍ୱାଦ ଅନୁସାରେ ମିର୍ଚା ଦେବେ। ଇ ମିର୍ଚା ବେଶୀ ରାଗ୍ ନାଇଁନ, ସେଥିର୍ଲାଗି ବୋଲିକିରି ତିନିଟା ଚାରିଟା ମିର୍ଚା ଦେଲେ ବି ରାଗ୍ ଜଣା ନାଇଁ ପଡ଼ବାର୍। ତ ମିର୍ଚାର ଟେଷ୍ଟ ଅନୁସାରେ ଆପଣ ମିର୍ଚା ନେଇପାରବେ। ଇଟା ଦେଇ ଦେଇଛେଁ ଚାଉଲ୍, ଯେନ୍ ଧୁଇଥିଲି ଚାଉଲ୍ ଆଉ ଧୁଇଲା ଦାଏଲ୍, ସେଥିରେ ଦେଇକିରି ଆପଣ ସେଟାକେ ଭାଜବେ। ଲୁଣ୍ ଆଉ ହଲ୍ଦି ଦେଇକିରି ଭାଜବେ। ପୁରା ବଢ଼ିଆ ସେ ମିକ୍ସ କରିଦେବେ। ସେଥିରେ ନେଇଯିବେ ଲୁଣ୍ ସ୍ୱାଦ ଅନୁସାରେ, ହଲ୍ଦି ଆଉ ବଢ଼ିଆ ସେ ସେଟାକେ ଭାଜିଦେବେ। ଯେନ୍ ବର୍ତନଟା ନେବେ ବନାବାର୍କେ, ସେ ବର୍ତନଟା ଟିକେ ମୁଟା ହେଇଥିବାର୍ କଥା, ନହେଲେ ତଲ ଆଡ଼ୁ ସେଟା ଲାଗିଯାଏସି। ବହୁତ ଜଲ୍ଦି ଖିଚଡ଼ି କରବେ କି ପଲଉ କରବେ କି ଇ ସବୁ ଜିନିଷ୍ କରଲା ବେଲେ, ଖିରି କରଲା ବେଲେ ବହୁତ ଜଲ୍ଦି ତଲ ଆଡ଼ୁ ଲାଗିଯାଏସି। ତ ସେଥିର୍ ଲାଗି ବୋଲିକିରି ମୁଟା ବର୍ତନ ଯଦି ନେବେ ହେଲେ ବଢ଼ିଆ ସେ ହେବା। ବହୁତ ବଢ଼ିଆ ସେ ଭାଜିଦେବେ। ଦେଖୁନ୍, ଭାଜିକିରି ମୁଇଁ ଆର ସାଇଡ଼୍ରେ ଚାଉଲ୍କେ ବଦଲେଇ ଦେଇଛେଁ, ସେଟା ପୁରା ସ୍ଲୋ ଫ୍ଲେମ୍ରେ ମୁଇଁ ବସେଇ ଦେଇଛେଁ। ଆଉ ଇ ସାଇଡ଼୍ରେ ସେତ୍କି ଟାଇମ୍ ଭିତରେ ମୁଇଁ ପରିବା କାଟିକିରି ଧୋଇକିରି ପରିବାର ରେଡ଼ି କରୁଛେଁ। ପରିବାକେ ବି ଭାଜବାର୍କେ ପଡ଼ବା। ତ ପରିବା ଭାଜବାର୍ ଲାଗି ବୋଲିକିରି ମୁଇଁ ନେଇଗଲି 3 ଚାମଚ ଘି। ସବୁ ପରିବା ମୁଇଁ ସାଇଜ୍ରେ କାଟି ଦେଇଛେଁ। ଆପଣଙ୍କ ପାଖେ ଯାହା ଯାହା ପରିବା ଥିବା ଆପଣ ଦେଇପାରବେ। ତ ଗାଜର, କ୍ୟାପ୍ସିକମ୍ ଆଉ ବନ୍ଧାକୋବି ଯେନ୍ଟାକି କେବେଜ୍ ଆଉ ଆଲୁ, ଏତ୍କି ମୁଇଁ ନେଇଛେଁ। ତ ଆପଣଙ୍କର ପାଖେ ବିନ୍ସ ଥିଲେ ବିନ୍ସ ନେବେ, ମଟର ଚଣା ଥିଲେ ମଟର ଚଣା ନେବେ, ଆଉ ଯଦି ପନିର ଅଛେ ହେଲେ ପନିର ବି ନେଇପାରନ୍। ବେଶୀ ନାଇଁ, ଚାର୍ ପାଞ୍ଚ ପିସ୍ ପନିର ନେଲେ ବି ବହୁତ ବଢ଼ିଆ ଲାଗ୍ବା। ତାର ଘି ଗରମ ହେଇଯାଇଛେ। ଘି ଗରମ, ସିଆଡ଼େ ମୁଇଁ ଭାତ୍କେ ବସେଇ ଦେଇଛେଁ। ଭାତ୍ ମାନେ ଆପଣଙ୍କର ଚାଉଲ୍ ଆଉ ଦାଏଲ୍ ଯେନ୍ ଭାଜୁଥିଲି, ସେଟାକେ ଆର ସାଇଡ଼୍ରେ ବସେଇ ଦେଇଛେଁ। ସେଟା ସ୍ଲୋ ଫ୍ଲେମ୍ରେ ଟିକେ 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 ଭାଜି ହଉଛେ। ସେଟା ଲାଲ୍ ହେବାର୍ ତକ୍ ସେଟା ଭାଜବେ। ତ ଇଆଡ଼େ ମୋର୍ ଘିଟା ଗରମ ହେଇଯାଇଛେ। ଘି ଗରମ ହେଲା ବେଲେ ମୁଇଁ କାଜୁ କିସମିସ୍ ବି ଦେବାର୍ ଅଛେ, ତ କାଜୁ କିସମିସ୍ ମୁଇଁ ଟିକେ ଭାଜି ଦଉଛେଁ। କାଜୁ କିସମିସ୍ ମୁଇଁ ସାଇଡ଼୍ରେ ରଖିଥିଲି, ସେଟାକେ ଭାଜି ଦଉଛେଁ। କାଜୁ କିସମିସ୍କେ ଭାଜିକିରି ଆପଣ ଅଲଗେକିରି ରଖିଦେଇଥିବେ। ତାରପରେ ମୁଇଁ ଫାର୍ଷ୍ଟ ନେଇଯାଇଛେଁ ଗାଜର ଆଉ ଆଲୁ। ଗାଜର ଆଉ ଆଲୁ ପହେଲା ଦେଇଛେଁ, କାରଣ ଗାଜର ଆଉ ଆଲୁଟା ଟିକେ ବହୁତ ଟାଇମ୍ ଲାଗ୍ସି, ମାନେ କ୍ୟାପ୍ସିକମ୍ ଆଉ ବନ୍ଧାକୋବିରୁ ଟିକେ ଟାଇମ୍ ଲାଗ୍ସି। ତ ସେଥିର୍ଲାଗି ବୋଲିକିରି ପହେଲା ମୁଇଁ ଗାଜର ଆଉ ଆଲୁକେ ଦେଇଛେଁ। ସବୁ ଏକା ସାଙ୍ଗେ ଦେଇଦେବେ ବେଲେ କ୍ୟାପ୍ସିକମ୍ଟା ବିଲିଯିବା, ବେଶୀକରି କ୍ୟାପ୍ସିକମ୍ଟା ହିଁ ବିଲିଯିବା, ଫାଷ୍ଟ ବିଲିଯିବା। ତ ସେଥିର୍ଲାଗି ବୋଲିକିରି ମୁଇଁ ଗାଜର ଆଉ ଆଲୁକେ ଦେଇ ଦେଇଛେଁ। ଗାଜର ଆଉ ଆଲୁରେ ଯେତ୍କି ଲୁଣ୍ ଲାଗ୍ବା, ଲୁଣ୍ ଆଉ ହଲ୍ଦି ମୁଇଁ ଦେଇ ଦେଇଛେଁ। ସିଆଡ଼େ ମୋର୍ ଭାତ୍ଟା ଭାଜି ହେଇଯାଇଛେ, ବଢ଼ିଆ ସେ ଭାଜି ହେଇଛେ। ଦେଖୁନ୍, କେଡ଼େ ସୁନ୍ଦର ଲାଲ୍ କରି ଭାଜି ହେଇଯାଇଛେ, ମୁଇଁ ଆପଣଙ୍କୁ ଦେଖେଇଦେଲି। ସେତ୍କିରେ ହିଁ ମୁଇଁ ଗ୍ୟାସ୍ ବନ୍ଦ କରିଦେଇଛେଁ। ଗାଜର ଆଉ ଆଲୁ ବି ସିଝି ଯାଇଛେ, ପୁରାପୁରି ସିଝବାର୍ ନାଇଁନ, ଟିକେ ହାଫ୍ ସିଝବାର୍ ଅଛେ, 50% ସିଝବାର୍ ଅଛେ। ତାରପରେ ଆପଣ କ୍ୟାପ୍ସିକମ୍ ଆଉ ଫେର୍ ବନ୍ଧାକୋବିକେ ଦେଇଦେବେ। ତାରପରେ ଫେର୍ କ୍ୟାପ୍ସିକମ୍ ଆଉ ବନ୍ଧାକୋବିରେ ଯେତ୍କି ଆପଣଙ୍କୁ ଲୁନ୍ ଆଉ ହଲ୍ଦି ଲାଗ୍ବା ଲେଖେ ଲାଗ୍ବା, ସେତ୍କିକେ ଫେର୍ ଦେବେ। ଦେଇକିରି ଆପଣ ଢାପି ଦେବେ, ବଢ଼ିଆ ସେ ମିକ୍ସ କରିଦେବେ। ମିକ୍ସ କରିକିରି ଢାପି ଦେବେ। ଆମକୁ ପରିବାକେ ପୁରାପୁରି ସିଝାବାର୍ ନାଇଁନ, କାରଣ ପରିବାକେ ଆମକୁ ସେହି ଚାଉଲ୍ ଆଉ ଡାଲିରେ ପାଣି ସାଙ୍ଗେ ଦେବାର୍ ଅଛେ। ସେଥିର୍ଲାଗି ବୋଲିକି 80% ହିଁ ଆମକୁ ସିଝାବାର୍ ଅଛେ। ତ ଜଷ୍ଟ ଆମକୁ ଟିକେ ମାନେ ତାର୍ କଞ୍ଚା ଅଂଶଟା ପଲେଇ ଗଲା ପରେ ଫୁଲ୍ ଫ୍ଲେମ୍ରେ ଟିକେ ତାହାକେ ଭାଜି ଦେବାର୍ ଅଛେ ଆଉ ସେଟାକେ ଅଲଗେଇ ଦେବାର୍ ଅଛେ। ତ ଇଟା ମୋର୍ ଚାଉଲ୍ ଆଉ ଦାଏଲ୍ ପୁରା ବଢ଼ିଆ ସେ ଭାଜି ହେଇଯାଇଛେ ଲାଲ୍ କରି, ମୁଇଁ ସାଇଡ଼୍ କରିଦେଇଛେଁ। ଇଟାକେ ମୁଇଁ ସାମ୍ନାକେ ଆନି ଆସିଛେଁ। ଇଟାକେ ଗ୍ୟାସ୍ରେ ଅନ୍ କରିକିରି ବସେଇ ଦେଇଛେଁ। ଆଉ ତାର୍ପରେ ଏଛେନ୍ ମୁଇଁ ଇଟା କାଜୁ କିସମିସ୍ ଦେଇ ଦଉଛେଁ ସେଥିରେ। ଆଉ ତାର୍ପରେ ମୁଇଁ ଏଥିରେ ପାଣି ଦେବି। ଆପଣ ଯେତ୍କି କପ୍ ନେଇଥିବେ, ତାର୍ 1.5 ଗୁଣ୍ ପାଣି ନେବେ। ତ ମୁଇଁ କପ୍ରେ ମାପିକିରି ଦେଇଥିଲି, ଆପଣ ଦେଖିଥିବେ, ମୁଇଁ କପ୍ରେ ହିଁ ଦେଇଥିଲି। କପ୍ରେ 4 କପ୍ ଚାଉଲ୍ ଦେଇଥିଲି ଆଉ 2 କପ୍ ଡାଲି ଦେଇଥିଲି। ତ ସେହି କପ୍ରେ ମତେ ଆପଣଙ୍କୁ 1.5 ଗୁଣା ତାର୍ ପାଣି ଦେବାର ଅଛି। ତାର୍ 1.5 ଗୁଣା ପାଣି ଦେଲା ପରେ ସେଟାକେ ମୁଇଁ ପୁରା ବଢ଼ିଆ ସେ ପାଣି ଦେଇ ଦେଇଛେଁ, ମିକ୍ସ କରିଦେଇଛେଁ। ତାର୍ପରେ ସେଟାକେ ଢାପି ଦେଇଛେଁ। ମୋର୍ ପରିବା ରେଡ଼ି ହେଇଯାଇଛେ, ପୁରା ଭାଜିକିରି ବଢ଼ିଆ ସେ ରେଡ଼ି ହେଇଯାଇଛେ ପରିବାଟା। ଯେତେବେଲେ ପାଣିଟା ଆପଣଙ୍କର ଯେନ୍ ଦେଇ ଦେଇଛନ୍ ଚାଉଲ୍ରେ, ସେଟା ଯେତେବେଲେ ଦେଖୁନ୍ କେତେ ବଢ଼ିଆ କଲର୍ ହେଇଛେ, ଫୁଟି ଆସିଛେ ପାଣି। ତ ଏଥିରେ ଏଛିନି ମତେ ଦେଇଦେବାର ଅଛେ ପରିବା। ଯେନ୍ ଭେଜିଟେବଲ୍ସ ସବୁ ଆପଣ ଭାଜିଥିବେ, ସେ ସବୁ ପରିବାକେ ଏଥି ଦେଇଦେବେ। ତାର୍ପରେ ଗରମ ମସଲା, ଯେନ୍ଥିରେ କି ପିଆଜ ଲେସୁନ୍ ନାଇଁ ଥାଏ, ସେହି ଗରମ ମସଲା। ଗରମ ମସଲାରେ ହେନ୍ତିକିରି ବି ପିଆଜ ଲେସୁନ୍ ନାଇଁ ଥାଏ। ତ ମୁଇଁ ଇଟା ଘରେ ବନାଲା ଗରମ ମସଲା ଏ, ଆପଣ ଦୁକାନରୁ ବି କିଣିକିରି ଗରମ ମସଲା ଦେଇପାରବେ। ଗରମ ମସଲା ପୁରା ସଫାରେ ମୁଇଁ ବନେଇକିରି ଇଟା ରଖିଛେଁ। ତ ଆପଣ ଯଦି ଚାହେଁବେ ବେଲେ ସେଥିର୍ ବି ରେସିପି ମୁଇଁ ଆପଣଙ୍କୁ ଦେଖେଇଦେବି। ତ ଗରମ ମସଲା ଇଟା ଆପଣ ଯେନ୍ଟାକି ଆପଣ ବଜାରରୁ କିଣୁନ୍ କି ଘରେ ବନେଇକି ରଖୁନ୍, ସେହି ଗରମ ମସଲା ଦେଇଦେବେ। ଗରମ ମସଲା ଦେଲା ପରେ ଦେଖୁନ୍, ଇଟା କିଛି ସମୟ ଢାପି ଦେଇଛେଁ। ତାର୍ପରେ ବେଶୀ ନାଇଁ, 10 ମିନିଟ୍ କେତେ ହେଲା ପରେ ଭାତ୍ ମୋର୍ ରେଡ଼ି ହେଇଯାଇଛେ, ମୋର୍ଟା ଯେନ୍ଟାକି ଭେଜ୍ ପଲାଉ। ତ ସେଥିରେ ମୁଇଁ ଏବେ ଏଛିନି ଛୁଁକ୍ ଦେଇ ଦେଇଛେଁ, ଯେନ୍ଟାକି ଘି ଟିକେ ନେଇକରି ଆପଣଙ୍କର ଫୁଟଣ୍ ଦେବେ କିମ୍ବା ଆପଣ ଜିରା ଦେଇପାରନ୍। ଫୁଟଣ୍ ଦେଲେ ଫୁଟଣ୍ ସମସ୍ତଙ୍କୁ ଟେଷ୍ଟଟା ଭଲ୍ ନାଇଁ ଲାଗେ, ତ ଆପଣ ଜିରା ଟିକେ ନେବେ, ଜିରାରେ ଆପଣଙ୍କର ମିର୍ସିଙ୍ଗା ପତର୍ ନେବେ ଆଉ ମିର୍ଚା ନେବେ ଆଉ ସେଥିରେ ଆପଣ ଛୁଁକ୍ ମାରିଦେବେ। ତ 10 ମିନିଟ୍ ମୁଇଁ ଢାପି ସାରିଲା ଉତାରୁ ଛୁଁକ୍ ମାରିଦେଲି। ତାରପରେ ଫେର୍ ମୁଇଁ ସ୍ଲୋ ଫ୍ଲେମ୍ରେ ଆଉ 5-7 ମିନିଟ୍ ବସେଇଦେଲି। ଦେଖୁନ୍, ପୁରା ମୋର୍ ରେଡ଼ି ହେଇଯାଇଛେ ଭେଜ୍ ପଲାଉ, ପୁରା ଶାକାହାରୀ ଭେଜ୍ ପଲାଉ। ଆପଣଙ୍କୁ ଗୁଟେ ଜିନିଷ୍ ସବୁବେଲେ ଲକ୍ଷ୍ୟ କରବାର୍ ଅଛେ, ଯେତେବେଲେ ବି ଭେଜ୍ ପଲାଉ କରବେ, ଆପଣଙ୍କର ଯେନ୍ ମାପ୍ ରଖିଛନ୍, ସେ ମାପ୍ଟା ବଢ଼ିଆ ସେ ରଖିବେ। ଆପଣଙ୍କୁ ପରିବା 80% ହିଁ ଭାଜବାର ଅଛେ। ତ ଇଥିରେ ଆପଣଙ୍କୁ ନେବାର ଅଛେ କିଛି ମିକ୍ସ। ଯଦି ଆପଣ ଏନ୍ତିକିରି ହିଁ ଇ ଭେଜ୍ ପଲାଉରେ ସାଦା ବି ଖାଇ ହେବା, କିନ୍ତୁ ସେଥିର୍ ଲାଗି ବୋଲିକିରି ମୁଇଁ ଦହିର ଗୁଟେ କରିଛେଁ। ତ ଆପଣ ଦେଖୁନ୍, ଦହି ଯଦି ଅଛେ ହେଲେ ଦହିକେ ନେବେ, ଦହିରେ ଆପଣ ଛୁଁକ୍ ପକେଇଦେବେ। ତ ଦହିରେ ଛୁଁକ୍ ପକାର୍ ଲାଗି ବୋଲିକି ଆପଣମାନଙ୍କୁ ମୁଇଁ ଦେଖାଲି ଯେନ୍ଟାକି ଫୁଟଣ୍, ମୁଇଁ ଇଟା ଘରେ ସଫାରେ ବନେଇକିରି, ଯେନ୍ଟାକି ଆପଣଙ୍କୁ ଶାକାହାରୀ ପୂଜା ଦିନ ଆମକୁ ସଫାରେ ହିଁ କରବାର୍ ଥିସି। ତ ଜିରା ଆଉ ମିର୍ଚାକେ ଜଷ୍ଟ ଟିକେ ଫ୍ରାଏ କରିକିରି ଇଟା ମୁଇଁ କୁଟିକିରି ରଖିଛେଁ। ଜିରା ଆଉ ମିର୍ଚାକେ ଦେଇଦେଲି, ମାନେ ଶୁଖା ମିର୍ଚାକେ ଯେନ୍ଟାକି ମୁଇଁ କୁଟିକିରି ପାଉଡର କରିକି ରଖିଥିଲି, ସେଟାକେ ଦେଇଦେଲି। ତାରପରେ ସାଦା ଲୁଣ୍ ଦେଇଦେଲି ଆଉ ଆପଣଙ୍କର କଲା ନମକ ଦେଇ ଦେଇଛେଁ। ଆଉ ଇଟା ଦେଇ ଦେଇଛେଁ ଆପଣଙ୍କର ଛୁଁକ୍। ସେଥିରେ ଦେଇଥିଲି ପଞ୍ଚ ଫୁଟନ୍, ମିର୍ସିଙ୍ଗା ପତର୍ ଆଉ ମିର୍ଚା। କେତେ ସୁନ୍ଦର ବନିଗଲା, ମୋର୍ ଦହିର ଛୁଙ୍କ ବି ବନିଗଲା, ମୋର୍ ଭେଜ୍ ପଲାଉ ବି ବନିଗଲା। ତ ଏଛିନି ଚାଲୁନ୍ ଦେଖମା ଆମର୍ ସର୍ଭିଂ ପ୍ଲେଟ୍। ଦେଖୁନ୍, କେଡ଼େ ସୁନ୍ଦର ଝଡ଼ି ଝଡ଼ି ପଡୁଛେ, ପୁରା ବଢ଼ିଆ ସେ ହେଇଛେ, ବିଲକୁଲ ଲାଗି ବି ନାଇଁ, ଚାଉଲ୍ ବି ପୁରା ଗୁଟା ଗୁଟା ହେଇଛେ, ଆଉ ମୋର୍ ପରିବା ବି ପୁରା ବଢ଼ିଆ ସେ କୁକ୍ ହେଇଛେ, ବେଶୀ ବିଲି ବି ନାଇଁ କି ବେଶୀ କଚା ବି ନାଇଁ ରହି। ଦେଖୁନ୍, କେତେ ସୁନ୍ଦର କଲରଫୁଲ୍ ଲାଗୁଛେ ଭେଜ୍ ପଲାଉ ସାଙ୍ଗେ ଆମର୍ ଦହି ଛୁଙ୍କ୍। ତ ଏନ୍ତା କେନ୍ସି ବି ପୂଜା ଦିନ ଏନ୍ତା ହିଁ କରିକିରି ନିଜେ ବି ଖାଉନ୍, କାହାକେ ବି ଦଉନ୍। ଉପାସ ଯେନ୍ମାନେ କରିଥିସନ୍, ସେମାନେ ତ ଲୁଣ୍ ଦେଇକିରି ନାଇଁ ଖାନ୍, ଅଲଗା ଲୁଣ୍ ଦେଇକିରି ଖାଏସନ୍, କିନ୍ତୁ ପରିବାରର ବାକି ସମସ୍ତେ ତ ସେଥିର୍ ଲାଗି ବୋଲିକିରି ଲୁଣ୍ ଦେଇକିରି ହିଁ ଖାଏସନ୍। ତ ଆମେ ସେଥିର୍ ଲାଗି ବୋଲିକିରି ଲେଡ଼ିଜ୍ ମାନେ ବେଶୀ କରି ତାକର୍ ଲାଗି ବହୁତ ମାନେ ଇଏରେ କରସୁଁ। ତ ଇଟା ଆମର୍ ସମସ୍ତଙ୍କର ଫ୍ୟାମିଲି ଲାଗି ବୋଲିକିରି ବହୁତ ବଢ଼ିଆ, ହେଲ୍ଦି ବି ଆଏ, ଆଉ ଆପଣ ସମସ୍ତେ ଘରର୍ ବି ଖାଇପାରବେ, ବହୁତ ଟେଷ୍ଟ ଲାଗ୍ବା। ତ ଯଦି ଆପଣଙ୍କୁ ଏଇ ଭିଡ଼ିଓଟା ମୋର୍ ଭଲ୍ ଲାଗଲା, ତ ଗୁଟେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ ସେୟାର କରବାରଟା ବିଲକୁଲ ନାଇଁ ଭୁଲବେ। ତ ଦେଖୁନ୍, କେଡ଼େ ସୁନ୍ଦର ମୋର୍ ପ୍ଲେଟିଂ ହେଇଯାଇଛେ। ତ ଆଜିର୍ ଲାଗି ଏତ୍କି, ଫେର୍ ଗୁଟେ ନୂଆ ରେସିପି ନେଇକିରି ଆସ୍ବି ମୁଇଁ ନିୟତି। ସେତ୍କି ବେଲ୍ ତକ୍ ରହୁଛେଁ, ସମସ୍ତଙ୍କୁ ମୋର୍ ନମସ୍କାର।